ହ୍ୟାଲୋ ସାଙ୍ଗମାନେ, ଆପଣମାନକେ ନମସ୍କାର। ଆଜିର ନୂଆ ଆଉ ଇ ଫ୍ରେଶ ବ୍ଲଗରେ ଆପଣମାନକେ ସ୍ୱାଗତ। ଆଉ ମୁଇଁ ଡ୍ୟୁଟିନୁ ପଲେଇ ଆସିଲିନ। ଦେଖୁଥିବେ ମୁଇଁ କେନ୍ତା ଗହଦି ଯାଇଛେ, ଗରମ ଥି ବହୁତ ଖରା ହଉଛେ। ଆପଣ ଟିକେ ଦେଖି ପକଉନ୍ କେନ୍ତା ହଉଛେ ଯେ। ଗଛ ଅଛେ ନା ଦେଖା ନି ଯାଉଥିବା, ବାକି ବହୁତ ଖରା ହଉଛେ ବାହାରେ। ଆଉ ମୁଇଁ ରାସ୍ତାରୁ କାଣା ଆନିଛେ ସେ ସବୁ ଦେଖାବି। ମୁଇଁ ଟିକେ ଟିକେ ସୁଟ୍ କରିଛେ, ହେଲା, ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ତ ମୁଇଁ ରାସ୍ତାରେ ଆସ୍ଲା ବେଲେ ସାଇଡ୍ରେ ଦୁକାନ ଲାଗିଥିଲା, ଛତି, କରଲା, ଏନ୍ତା ଭେଜିଟେବୁଲ୍ ସବୁ ବି ଥିଲା। ତ ମୁଇଁ ଏଖେନ୍ ଇଟାକେ ଘିନବାର୍ ଲାଗି ଉତରି ଯାଇଥିଲି। ଆଉ ଆଜ୍ଞାକେ କଲ୍ କରିଥିଲି କି ମୁଇଁ ଛତି ନେବି କାଏଁ, କେନ୍ତା ଛତି ନେବି। ତ ଟୋଟାଲ୍ ଇଟା ଅଧା କିଲୋ ଅଛେ, ଟୋଟାଲ୍ ସବୁ ମୁଇଁ ନେଇଯିବି। ଆଉ ଇ ଯେନ୍ ହ୍ୱାଇଟ୍ ଦେଖୁଛେ ନା, ଇଟା କାଣା ପଚରାଲି ବେଲେ ସେ କହେଲେ କି ଭଦୋ ମୂଲା ଛତି। ଏଖେନ୍ ସାୟଦ୍ ବହୁତ ଉଠ୍ସି, ସବୁ ବହୁତ ତ ଦେଖା ଯାଉଛେ। ଆଉ ଆମେ ଟିକେ ନି ଖାଉଁ। ଫେର୍ ଇଟାକେ ମୁଇଁ ଦେଖୁନ୍ କିନି ପକାଲି ଆଉ ରଖଲି। ଯେନ୍ତା କି କହେଲି ମୁଇଁ, ପୁଆଲ୍ ଛତି, ବାଲ୍ ଛତି ଆଉ ଭିଡ଼େନ୍ ଛତି, ଇ ସବୁ ଆମେ ଖାଏସୁଁ। ବାକି ଛତି ସବୁକେ ଘରର୍ ଲୋକ୍ ମନ୍ ନି କରନ୍। ଆଉ ଦେଖୁନ୍, ମୁଇଁ ଘର୍ ବି ପଲେଇ ଆଇଲି। ଦେଖି ପାରୁଥିବେ କେତେ ଖରା ହଉଛେ, ବହୁତ ଗରମ ଲାଗୁଥିଲା। ତ ଦେଖୁନ୍, ଇ ଜାଗା ଥି ଆମେ ଗାଡ଼ି ରଖସୁଁ। ଏଖେନ୍ ତ ସ୍ନେହା ସାଇକଲ୍ ଥିଲା, ଫେର୍ ମୋର୍ ଗାଡ଼ି ଆସ୍ଲା। ଆଜ୍ଞାଙ୍କର୍ ଗାଡ଼ି ନିହା ଆସେ, ନିହା ରଖନ୍, ସେ ବାହାରେ ରଖିଛନ୍। ଆଉ ସେ ହିଁ ଭିଡ଼ିଓ ବନେଇ ଦଉଥିଲେ ମୋର୍ ଆଇଲା ପରେ। ତ ଯେନ୍ ଯେନ୍ ସାମାନ ଆନିଥିଲି ସେ ସବୁ ମୁଇଁ ଦେଖଉଥିଲି। ଆଜ୍ଞାକେ ଫୋନ୍ କରି କହିଥିଲି ନା ଛତି ଆନିଛେ, ସେ ଦେଖୁଥିଲେ ଇଟା। ଆଉ ନି ଭାଙ୍ଗି, ହଁ, ଟିକେ ପ୍ଲାଷ୍ଟିକ୍ରେ ପୁରା ଏକା ସାଙ୍ଗେ ଅଧା କିଲୋ ଭରିଛେ ନା, ତ ଟିକେ ଇଦି ସିଦି ହେବା। ଆଉ ଘରର୍ କିଛି ଜରୁରତ ସାମାନ ଥିଲା, ଯେନ୍ ସବୁକେ ବି ମୁଇଁ ନେଇକିରି ପଲେଇ ଆଇଲି, ଦୁକାନ ଢୁକିଥିଲି, ହେଟା ଭିଡ଼ିଓ ବନେଇ ନି ପାରି। ସବୁ ଜାଗାରେ ତ ଭିଡ଼ିଓ ବନେଇ ନି ହୁଏ, ହଡ଼ବଡ଼ିରେ ମୁଇଁ ଏନ୍ତା ଆସୁଥିସି। ଆଉ ଡିକିରେ ଯାହା ରଖିଥିଲି ତାହା ନେଇଯିମା, ଯେନ୍ତା କି ମୋର୍ ପାନି ବୋତଲ ଯେନ୍ତା ବି ମୋର୍ ସାଙ୍ଗେ ଯିବା। ଆଉ ଗୋଟେ ORS packet ଆପଣ ଦେଖିପାରୁଥିବେ। ଆଜ୍ଞା ମତେ କହୁଥିଲେ କି କହ କାଁଜେ ନେଇଥିଲ, ବାକି ସେ ହିଁ ଦେଇଥିଲେ ମତେ, ଆପଣମାନକେ କହେବାର୍ ଲାଗି କହୁଥିଲେ। ବହୁତ ଖରା ହଉଛେ ନା, ହେଥିର୍ ଲାଗି ଗୋଟେ ଏମର୍ଜେନ୍ସି ଲାଗି ମୁଇଁ ରଖିଥିସି। ଆଉ ସେ ହିଁ ଦେସନ୍, ମୁଇଁ ତ ଭୁଲି ବି ଯିବି, ବାକି ସେ ଭରି ଦେସନ୍ ହେନ୍ତା ଡିକିରେ ଥିସି, ଏମର୍ଜେନ୍ସି ପିଇ ପାରବି ବୋଲିକିରି। ତ ଦେଖୁନ୍, ଏଖେନ୍ ଯିମା ଘରକେ, ଆଉ ଘର୍ ଆଇଲା ବାଦ୍ ଟିକେ ରିଲାକ୍ସ ଲାଗ୍ସି। ଆଜି ଛତି ଆନିଛେଁ, ଛତି ବନାମା। ଇଟା ଅଧା କିଲୋ ଅଛେ। ଜାକି ହେଇଗଲା ବୋଧେ ନା ଏଟା? କିଛି ନି ରେ। ଲାଗିଛି ନା? ଇଟା ଦେଖୁନ୍ ମା, ନୂଆଖାଇ ଯିବାର୍ ଲାଗି ବି ରେଡି ହେଇଗଲାନ। ଏଖେନ୍ ବ୍ଲଗ୍ଟା ଆଜ୍ଞା ବନେଇ ଦଉଛନ୍। ଆଉ ମା, ଯେନ୍ତା କି ଆଜ୍ଞା କହେଲେ ଗାଁ ଯାଉଛନ୍ ନୂଆ ଖାଇବାର୍ ଲାଗି, ହଁ, ସେ ଆଡଭାନ୍ସ ଯାଉଛନ୍ ଘରକେ, ଆମର୍ ଗାଁ। ଆମେ ବି ଯିମୁ, ବାକି ଆମେ ପରେ ଯିମୁ, ନୂଆଖାଇ ଦିନ ସକାଳୁ ଯିମୁ। ତ ଏଖେନ୍ ମା ଲେସୁନ୍ ଛଡ଼େଇ ଦେବେ, ମୁଇଁ ଛତି ବନାବି ନା, ହେଥିର୍ ଲାଗି। ଛତିକେ ଟିକେ ଧୁଇ ଦେମା, ଆଉ ଯତରାମା। ଛୋଟ ଛୋଟ ମଇଳା ସେ ଦେଖି ପାରୁଥିବେ ଆପଣମାନେ, ଛୋଟ ଛୋଟଟା, ଇ ବ୍ଲାକ୍ ବ୍ଲାକ୍, ଇ ଜାଗାଟା ଟିକେ ଧୁଇ ଦେମା ଏଟାକେ। ଚତରାଲା ବାଦ ଫିର୍ ସେ ବି ତାକେ ଧୁଇମା, ବାକି ଟିକେ ଡଷ୍ଟଟା ପଲେଇ ଯାଉ। ଟିକେ ଟିକେ ସଫା ସଫା ଧୁଇ ଦଉଛେଁ ଏଟାକେ, ତାକେ ତ ଆଉଥରେ ଧୁଇମା, ଆଉ ଖଡ଼ି ଦେମା ଏଖେନ୍। ଏଟା ତରକାରୀ ଭଲ୍ ଲାଗ୍ସି। ଆଉ ସ୍ନେହା ନିହା ଆସେ ଆମର୍ ସ୍କୁଲନୁ। ଫ୍ରେଶ୍ ଅଛେ ଏଇଟା, ସକାଲୁ ଆଇଛେ ନା। ଏଇ ଛତିଟା ଭଲ୍। ଆଉ ଏଥର କାଏଁ ଏ ମା, ଏଥର କାଏଁ ଛତି ଫୁଟସି ମା, ଗୋଟେ ପରା ପରାଟା? ଭଦମଉଲା। ପୁରା ଗଦା ଗଦା, ଗଦା ଗଦା ହେଇଛେ ଏଠାନେ ପୁରା। ଦେଖୁନ୍, ମୁଇଁ ଛତିକେ ତିନ୍ ଥର ଭଲ୍ସେ ଧୁଇ ଦେଇଥିଲି। ଏଇଟା ଆପଣଙ୍କୁ କହୁଥିଲି, ହେତ୍କି ବେଲେ ଟିଭି ବି ଚାଲୁଥିଲା ନା, ତ ସେ ତାର୍ ସାଉଣ୍ଡ ବି ରେକର୍ଡ ହେଇଯାଇଥିଲା, ହେଥିଲାଗି ମୁଇଁ ତାକେ କମେଇଦେଲି ଭଲ୍ୟୁମ୍କେ, ଆଉ ମୁଇଁ ଏଟା ଭଏସ୍ ଓଭର୍ ଦେଇ ଦଉଛେଁ। ତ ହଲ୍ଦି ଦେଇକରି ଟିକେ ଏଟାକେ ଛାଡ଼ିଦେମା, ମସଲା ଭାଜବା ଯାକର୍। ଆଉ ଇ ସବୁ ତ ଆମେ ଘରର୍ ଲୋକ୍ ନୁ ହିଁ ଶିଖିଛୁଁ, ମା ମାନଙ୍କର୍ନୁ। କଢ଼େଇ ଗରମ ହେଇଯାଇଥିଲା ନ, ଏଥିରେ ଦେଇଦେଲି ମୁଇଁ ତେଲ୍, ଆଉ ତିନିଟା ମିଡିୟମ୍ ସାଇଜ୍ର ପିଆଜ ମୁଇଁ କାଟି ଦେଇଛେଁ। ଦେଇଦେମା ପିଆଜ। ଏଖେନ୍ ମସଲା ରେଡି କର୍ମା, ତ ମୁଇଁ ଦୁଇଟା ବଡ଼ ବଡ଼ ପିଆଜ କାଟି ଦେଇଥିଲି, ଇଆଦେ ଶୁଖା ମର୍ଚି କିଛି ନେଇଯାଇଛେଁ, ଆର୍ ଲେସୁନ୍ ତ ମା ମତେ ଛଡ଼େଇ ଦେଇଥିଲେ, ହେଟା ଦେଇଦେମା। ଆଉ ମୁଇଁ ଟିକେ ଜାଦା ମସଲା ବନଉଛେଁ, ଟିକେ ଟିକେ ରଖିଦେବି। ଆଉ 1.5 ଚାମଚ ଇଟା ମୁଇଁ ଜିରା ଦେଇ ଦେଇଥିଲି, ଯେନ୍ତା କି ମସଲା ବନଉଛେ ନା, ତ ଟିକେ ଜାଦା ଯଦି ବନେଇ ପକାବି, ମୁଇଁ ରଖିଦେବି, ହେଲେ ପଛେ ମତେ କାମ୍ ଦେବା ହଡ଼ବଡ଼ି ଟାଇମ୍ରେ। ହେଥିଲାଗି ଜାଦା ଦିନ ତ ୟୁଜ୍ ନି କରେ, ଦିନେ ଦୁଇ ଦିନ ଥି ସରିଯିବା। ଦେଖୁନ୍, ମସଲା ରେଡି। ଆଉ ଇ ମସଲାକେ ଟିଫିନ୍ ଥି ରଖିଦେବି, ଇନୁ ଯେତ୍କି ଦରକାର ହେତ୍କି ମୁଇଁ ସେଥି ଦେବି। ଆଉ ଇନେ ଆଜ୍ଞା ବି ଅଛନ୍, ଦେଖି ପକଉନ୍, ଆଜ୍ଞା ବି ହେଲ୍ପ କରୁଛନ୍। ପିଆଜ ଲାଲ୍ ନିଆ ହୁଏ, ଆଉ ଟିକେ ଲାଲ୍ ହେବା। ଆଜ୍ ମୁଇଁ ରାନ୍ଧି ଷ୍ଟାର୍ଟ କରିଛନ୍, ବହୁତ ବଢ଼ିଆ ଲାଗବା। ଟେଷ୍ଟି ତ? ଟେଷ୍ଟି। ଦେଖୁନ୍, ପିଆଜ ପୁରା ଲାଲ୍ ହେଇଗଲାନ, ମସ୍ତ ଫ୍ରାଏ ହେଇଛେ, ଟିକେ ଅଧିକା ପଛେ ଫ୍ରାଏ ହେଇଯାଇଛେ। ଦେଇଦେବି ହଳଦୀ powder, Kashmiri red chilli powder, colour ବଢ଼ିଆ ଆସବା। ମସଲା ମୁଇଁ ଦେଇଦେବି 4 ଚାମଚ। ମସଲା ପାଏନ୍। ଲାଇଟ୍ ପ୍ରୋବ୍ଲେମ୍ ଟିକେ ଅଛେ କିଚେନ୍ରେ ତ, ଅଲଗା ଅଲଗା ଦିଶୁଥିବା ଆପଣମାନକେ। ଗୁଟେ ବଲ୍ ଜଲୁଛେ, ହେଥିଲାଗି ଟିକେ ଲାଇଟ୍ଟା ଅଲଗା ଦିଶୁଥିବା। ଆଉ ଝରକା ତ ଅଛେ, ବାକି ମୁଇଁ ନି ଖୁଲେ। ପୋକ୍ ସବୁ ଉଡ଼ି ଆଏସନ୍ ନା। ପଛ୍ ଆଡ଼େ ଆମର ବେଶୀ ଗଛ୍ ଅଛେ। ଟିକେ ଦେଖି ପକଉନ୍ କେନ୍ତା ଗଛ୍ ଅଛେ ପଛ୍ ଆଡ଼େ। ଦେଖଲେ ତ, ହେଥିର୍ ଲାଗି ଝରକା ନି ଖୁଲେ, ଲାଇଟ୍ରେ ରାନ୍ଧି ପକାସୁଁ। ଆଉ ଇ ପାଖର୍ ଆମର୍ ଇ ରୁମ୍ର ଝରକାଟା ତ ଖୁଲା ରହିସି ନା, ହେଥିର୍ ଲାଗି ଅସୁବିଧା ନିନ। ସଫା କରସି କିଚେନ୍ ଯେତେବେଲେ, ସେତେବେଲେ ମୁଇଁ କରିଦେସି। ଦେଖୁନ୍, ଲାଇଟ୍ ଜଲୁଛେ ଇଟା। ଏଇଟା ଭିଡ଼ିଓ ବନୁଛେ। ମିଟ୍ ମସଲା, ମତେ ଭଲ୍ ଲାଗ୍ସି ମିଟ୍ ମସଲା। ଘରେ ସମସ୍ତଙ୍କୁ ଭଲ୍ ଲାଗ୍ସି। ଆଉ ତାକେ ଭଲସେ ମାରିଦେମା ଆଉ ଟିକେ ପାନି ଦେଇଦେମା। ସ୍ୱାଦ ହିସାବ ଥି ନୁନ୍। ଟିକେ ଦେରି ଭାଜିମା, ଟିକେ ଖାପିଦେମା। ମସଲା ପୁରା ଭାଜି ହେଇଯାଇଛେ। ଏଖେନ୍ ଏଥି ଛତିକେ ପାଏନ୍ ଚିପି ଚିପି କରି ଦେଇଦେମା। ଛତିନୁ ଦେଖେଁ ପାଏନ୍ ବାହାରବା, ପାଏନ୍ ଦେଇକି ନି ଲାଗେ। ଏଠି ଖାପିଦେମା। ସ୍ନେହା ବେଟା ଏଖେନ୍ ଆସିଗଲେ, ଆଜ୍ଞା ତାଙ୍କେ ନେବାର୍ ଲାଗି ଯାଇଥିଲେ ଗେଟ୍ ଯାକର୍। ସେ ମ୍ୟାଜିକ୍ ଗାଡ଼ିରେ ଆଏସନ୍, ତାଙ୍କର୍ ସ୍କୁଲ ଗାଡ଼ିରେ, ତ ସେ ଆସିଗଲେ। ଆଉ ମାନେ ଟିକେ ଗେଲ ହଉଛନ୍, କାଏଁ ଯେ କି ତାଙ୍କର୍ ଆଏବାର୍ ଆଗୁ ମୁଇଁ ଆସିଛେଁ ନା, ହେଥିର୍ ଲାଗି। ତ ଦେଖୁଛନ୍ ତ ମା ବେଟିର ଗେଲ। ଚାଲୁନ୍, ମୁଇଁ ଆପଣଙ୍କୁ ଦେଖୁଛେଁ, ଦେଖୁନ୍ କେତେ ପାନି ବାହାରିଗଲା ଯେ। ଇ ପାନିରେ ତ ଛତି ସିଝିଯିବା ଆରାମସେ। ପାନି ଦେଖୁନ୍, ଶୁଖିଗଲାନ, ଆଉ ମସଲା ଆଉ ଛତି ପୁରା ମସ୍ତ ସିଝି ଯାଇଛେ। ମସଲା ପୁରା ଲଟପଟ ହେଇଯାଇଛି ଛତି ସାଙ୍ଗେ। ଟିକେ ମୁଇଁ ପାନି ଦେଇଦେବି ଆଉ ଟିକେ ଲଟପଟ ହେବା। ଯେନ୍ଟା କି ଶୁଖା ଭାତ ଥି ବି ଖାଇ ହେବା ଆଉ ପଖାଲ ଭାତ ଥି ବି ଖାଇ ହେବା, ଦୁଇଥି। ପରଫେକ୍ଟଲି ରେଡି। ଆପଣଙ୍କୁ ଛତି କେନ୍ତା ଲାଗ୍ସି କମେଣ୍ଟ କରି ଜଣାବେ। ଟେଷ୍ଟି ଟେଷ୍ଟି ଛତି ରେଡି। ପଖାଲ ସାଙ୍ଗେ ଖାଇଲେ ବି ଟେଷ୍ଟି ଲାଗ୍ବା, ଭାତ ସାଙ୍ଗେ ଖାଇଲେ ବି ଟେଷ୍ଟି ଲାଗ୍ବା। ମୁଇଁ ତ ପଖାଲ ଖାଇବି ତାର୍ ସାଙ୍ଗେ। ଛତି ତ ବନିଗଲା। ତ ଆଜିର୍ ବ୍ଲଗ୍ ଆପଣମାନକେ କେନ୍ତା ଲାଗଲା, ନିଶ୍ଚିତ ଭାବରେ କମେଣ୍ଟ କରିକିରି ଜଣାବେ। ଆଉ ଚ୍ୟାନେଲ୍ ଥି ନୂଆ ଅଛନ୍ ଜଲ୍ଦି ସେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ପଖାଲ ଭାତ ଆଉ ଛତି ଏଖେନ୍ ମୁଇଁ ଖାଇବି, ବହୁତ ଟେଷ୍ଟି ଲାଗୁଥିଲା ସତରେ। ତ ଫେର୍ ଦେଖା ହେମା ଫ୍ରେଣ୍ଡ, ନୂଆ ଆଉ ଫ୍ରେଶ୍ ବାଲା ଗୁଟେ ବ୍ଲଗ୍ରେ।